आज की ये रात करे दूर अंधेरा, दीप जले ऐसे लगे जैसे सवेरा। प्यार की सौगातें हों, तारों की बारातें हों, दूरी की न बातें हों, बस मुलाकातें हों। सबको यही देती संदेशा। दीपावली गली गली बन के खुशी छाई रे, रोशनी की। ହ୍ୟାଲୋ ଫ୍ରେଣ୍ଡସ୍, ଜୟ ମା ସମଲେଇ, ହ୍ୟାପି ଦୀପାବଲି ସମସ୍ତଙ୍କୁ। ଆଶା କରୁଛେଁ ଦୀପାବଲିଟା ଆପଣମାନଙ୍କର ଜୀବନରେ ବହୁତ ସାରା ଖୁସି ଆନିଦଉ, ବହୁତ ସାରା ସୁଖ ଶାନ୍ତି ଆଉ ସବୁ କିଛି ପୁରା ହଉ, ଯେନ୍ଟା ବି ଆପଣମାନଙ୍କର ଇଚ୍ଛା ଏ, ଯେନ୍ଟା ବି ଆପଣମାନଙ୍କର ମନସ୍କାମନା ଏ। ଯାହାର ବି ଦୁଃଖ ଦର୍ଦ ଅଛେ, ଭଗବାନ ସବୁ ତାଙ୍କର ହଟେଇକରି ଖୁସିଥି ପୁରା ଭରି ଦଉ, ସେଟା ମୁଇଁ ଭଗବାନକୁ ପ୍ରାର୍ଥନା କରମି। ଆଉ ଯେନ୍ ଯେନ୍ଟା ଯାହାର ଯାହାର କମି ଅଛନ୍, ମାତା ଲକ୍ଷ୍ମୀ ସେଟା ବି ପୁରା କରୁଁ। ଆଉ ବାସ୍, ଆଜିର୍ ଭିଡ଼ିଓଟା ମୋର୍ ଦୀପାବଲି ସେଲିବ୍ରେସନ୍ରେ ହେବା। ଆମେ କେନ୍ତା ମନାଲୁ ଦୀପାବଲି, ଘର୍ ଦ୍ୱାର୍ କେନ୍ତା ସଜାଲୁ ଦେଖୁନ୍। ଆଉ ଇଟା ହଉଛେ କିନି ସକାଲର୍ ଟାଇମ୍, ମୁଇଁ ଗାଧି ବୁଡ଼ିକିରି ପଲେଇ ଆସିଛେଁ। ଇଟା ଦିୱାଲିର ହି ଦିନ ଏ। ଇଟା ତାରିଖ ଯେନ୍ ହଉଛେ, ତାରିଖଟା ହଉଛେ 14 ତାରିଖ। ତ ସକାଲୁ ସକାଲୁ ମୁଇଁ ଇଟା ଗାଧି ବୁଡ଼ି ପୂଜା ପାଠ କରିକିରି ତାପରେ ମୁଇଁ ଇନ କ୍ରିମ୍ଟେ ମାଖୁଛେଁ। ଇଟା ୱାଓର ଏ ଫେସ୍ କ୍ରିମ୍, ଭିଟାମିନ୍ Cର, ତ ବହୁତ ହି ଭଲ୍ କ୍ରିମ୍ ଏ ଇଟା। ତ ଆପଣମାନେ ଯଦି ଚାହିଁବେ ବେଲେ ଇଥିର୍ ରିଭ୍ୟୁଟା ମୁଇଁ ଦେଇଦେମି, ଆଉ ରିଭ୍ୟୁ ବି ଦେମି, ଆଉ ଆପଣମାନେ ଯଦି ଚାହିଁବେ ବେଲେ ପୁରା ଇଟା ବତେଇନେମି କି ଆପଣମାନେ ଇଟାକେ କେନ୍ତା ଅର୍ଡ଼ର କରବେଟା। ତ ଦେଖୁନ୍, ଇଟା ମୁଇଁ ମାଖାମୁଖି କରିଦେମି। ଆଜିର୍ ଭିଡ଼ିଓଟା ଟିକେ ଲମ୍ବା ହେବା, ତ ଆପଣମାନେ ଦେଖିବେ ଯଦି ଆପଣମାନଙ୍କର୍ ନ ଟିକେ ଟାଇମ୍ ମିଲବା ବେଲେ ବାହାରି ବୁହୁରା କରି। ଆଉ ଆଏଜକା ମୁଇଁ ଦେଖାମି ଆପଣମାନଙ୍କୁ କି ଆମେ କାଁ କାଣା ଦିୱାଲିରେ ଘିନଲୁ କିନଲୁ। ସେଟା ତ ମୁଇଁ ଟେବୁଲ୍ଟେ ଘିନିଥିଲି, ଆପଣମାନଙ୍କୁ ଦେଖାଲି। ବହୁତ ଲୋକ୍ କହୁଥିଲେ, ବହୁତ ଲୋକ୍ ବୋଲେ ଦୁଇ ଚାର୍ ଲୋକ୍ କହ ତ, ବେଶୀ ବି ନାଇଁ, ଦୁଇ ଚାର୍ ଲୋକ୍ କହୁଥିଲେ କି ୟୁଟ୍ୟୁବ୍ରୁ କେତନି କେତେ ପଇସା ପାଉଛ କେଁ ଯେ ଏନ୍ତା ଦରବ୍ ସରବ୍ ଘିନୁଛ ବୋଲିକରି। ତ ହଁ, ପାଉଛୁଁ ବେଲେ କାଣା, ଦେଖ, ସବୁ ଜିନିଷ୍ଟା ମୁଇଁ କହେମି ଗୁଟେ ଭିଡ଼ିଓଟେ ବନେଇକରି କି କେତେଟା ଜିନିଷ୍ ମୋର୍ ପାଖେ ଆଏସି, ଆମେ କେତେଟା ଜିନିଷ୍ ଘିନ୍ସିଟା। ଆଏଜ୍ ତକ୍ କି ମୁଇଁ ଯାହା ବି ଘିନିଛେଁ କିନି, ସବୁ ମୋର୍ ପାଖେ ଆସିଛେ, ମାନେ କି ଯେନ୍ତା କି କମ୍ପାନୀ ମାନେ ପଠାସନ୍। ଆଉ ଇହାଦେ ଯେନ୍ ମୁଇଁ ଗୁଟେ ଟେବୁଲ୍ ଘିନିଛେଁ, ସେଟା ହିଁ ମୋର୍ ପଇସାରେ ମୁଇଁ ଘିନିଛେଁ। ତ କେନ୍ତା କରି ମୁଇଁ ବୁଝାମି ସେ ଜିନିଷ୍କେ, ଆଉ କେନ୍ତା କରି ମୁଇଁ କହେମି କି ଇଟା ଫ୍ରି ଥି ଆଏସି ମୋର୍ ନିକେ? ବାକି ମୁଇଁ ଯେନ୍ ଟେବୁଲ୍ ଘିନଲି, ସେଟା ହିଁ ମୁଇଁ ପଇସା ଦେଇକରି ଘିନିଛେଁ। ତ ହେ ଜିନିଷ୍ ମାନେ ଟିକେ ବୁଝେଇ ନାଇଁ ପାରେ ମୁଇଁ, ଆଉ ବୁଝାମି ହେଲେ ବି ଅଧେ ଲୋକ୍ ଅଛନ୍ ଯେ ବୁଝି ନାଇଁ ପାରନ୍। ସମସ୍ତେ ଭାବସନ୍ କି କେତନି କେତେ ପଇସା ହେଇଗଲା ଯେ ଇଟା ଘିନା କିନା କରୁଛେ। ତ ହେନ୍ତା ନୁହେଁ। ଆଉ ହଁ, ଘିନା କିନା ବି କଲି ଯେ କାଣା ହେଇଗଲା? ଲୋକ୍ କାଁଜେ ପଇସା କମାସନ୍? ପଇସା ଇଥିର୍ ଲାଗି କମାସନ୍ ଯେ କିନି ଘରର୍ ଦୁଇ ପଇସା କରିକିରି ଘରର୍ କେନ୍ କମିଟା ପୁରା କର୍ମା, ଆମର୍ ଲାଇଫ୍ର କେତେଟା କମି ଥିସି ସେଟା ପୁରା କର୍ମା। ତ ହେଥିର୍ ଲାଗି ହିଁ ଲୋକ୍ ପଇସା କମାସନ୍। ତ ହେଥିର୍ ଲାଗି ମୁଇଁ ବି ତ ହେଇଟା ହିଁ ଚାହେଁସି କି ଦୁଇ ପଇସା ମୁଇଁ ଯେତେବେଲେ କମଉଛେଁ, ମୋର୍ ଘର୍ ଦୁଆର୍ ଥି ଏନ୍ତା ଗୁଟେ ଗୁଟେ ଜିନିଷ୍ ଥାଉ ଯେନ୍ଟା କି ଲୋକର୍ ଘରେ ଥିସି। ତ ହେଟା କାଏଁ ଗଲତି କରସି? ସମସ୍ତେ ତ ହେନ୍ତା କରସନ୍। ସମସ୍ତେ ଚାହେଁସନ୍ କି ଆମର୍ ପାଖେ ଇଟା ଥାଉ, ସେଟା ଥାଉ। ମୁଇଁ ବି ଚାହୁଁଥିଲି, ଆଉ ଯେନ୍ ଟାଇମ୍ରେ ଚାହୁଁଥିଲି, ସେ ଟାଇମ୍ରେ ମୁଇଁ ନାଇଁ ପାରୁଥାଇ କରି। ବାକି ଇହାଦେ ଆପଣମାନଙ୍କର୍ ସପୋର୍ଟ, ଆଶୀର୍ବାଦ ଲାଗି ଆଉ ମୋର୍ ମେହନତ୍ ଲାଗି ବୋଲିକିରି ମୁଇଁ ଇ ସବୁ କରିପାରୁଛେଁ। ଦେଖ, କମ୍ପାନୀ ମାନେ ମତେ ଯେତେବେଲେ ପଠଉଛନ୍, ସେ ପଠଉଛନ୍, କାଏଁଥିର୍ ଲାଗି ପଠଉଛନ୍? ଇଥିର୍ ଲାଗି ପଠଉଛନ୍ ଯେ ମୋର୍ ଚ୍ୟାନେଲ୍ଟା ଇ ଲାୟକ୍ର ହେଇଗଲାନ ଯେ ମୁଇଁ ତାଙ୍କର୍ ଜିନିଷ୍ର ମାନେ ଆଡଭର୍ଟାଇଜ୍ କରିପାରମି। ସେ ଲାୟକ୍ର ମୋର୍ ଚ୍ୟାନେଲ୍ ଅଛେ, ସେଥିର୍ ଲାଗି ପଠଉଛନ୍। ଆର୍ ସେ ଲାୟକ୍ର ଚ୍ୟାନେଲ୍ କରବାର୍ ଲାଗି ଆପଣମାନଙ୍କର୍ ସପୋର୍ଟ ଅଛେ ସେଥି, ଆପଣମାନଙ୍କର୍ ଆଶୀର୍ବାଦ ଅଛେ, ଆଉ ମୋର୍ ମେହନତ୍ ଅଛେ, ମୋର୍ କଡ଼ା ମେହନତ୍, ଯେନ୍ଟା କି ମୁଇଁ ରାତି ରାତି ନାଇଁ ଶୁଇକରି କରିଛେଁ। ତ ଯଦି ହେତ୍କି ମେହନତ୍ କରିକିରି ଆପଣମାନଙ୍କର୍ ସପୋର୍ଟ ପାଇକରି ଦୁଇ ପଇସା ଯଦି ମୁଇଁ କମାଲି, ଆର୍ ସେ ପଇସାଥି ଯଦି ମୁଇଁ କେନ୍ ଗୁଟେ ଜିନିଷ୍ଟେ କିନ୍ଲି ବେଲେ ଆପଣମାନେ ତ ଖୁସି ହେବାର୍ କଥା। ଆଉ ମୁଇଁ ନାଇଁ ଜାନିପାରେ କି ଆପଣମାନେ ଦୁଖୀ କାଁ ହେଲା ଯେ ହେସନ୍ଟା। ତ ଦେଖୁନ୍, ଏଟା ମୁଇଁ ରନ୍ଧାବଢ଼ା ସକାଲର୍ ସାରି ଦେଇକରି ତାପରେ ମୁଇଁ ଆଇଛେଁ ଦୁକାନ୍। ଆଉ ଇଟା ବି ବହୁତ ଲୋକ୍ କହେବେ କି ଖାଲି କିଣୁଛ ବୋଲିକରି। ତ ଦିୱାଲିରେ ସମସ୍ତେ କିଣସନ୍, ଆଉ ମୁଇଁ ଯେନ୍ଟା କିନସି କିନି ସେଟା ମୋର୍ ଦରକାର୍ ଥିସି ତ କିନସି। ତ ମୁଇଁ ଆଜକା କପଡ଼ା ଲତା କିଛି ନା କିଣେ, ଖାଲି ମହାରାଜ ଲାଗି ହିଁ କିଣା ହେବା। ଆଉ ଆମର୍ ଲାଗି ବହୁତ ସପିଂ ହେଇଗଲା। ତ ମହାରାଜ ଲାଗି ଖାଲି ଗୁଟେ ଡ୍ରେସ୍, ମାନେ ସାର୍ଟ ପ୍ୟାଣ୍ଟ କିଣା ହେବା। ତ ତ ଦେଖୁନ୍, ଇଟା ଆମେ ଆଇଛୁଁ ବର୍ତନ ଦୁକାନ। ତ ଇନ ମୁଇଁ ଦେଖୁଥିଲି, ମତେ କଲସ୍ ଗୁଟେ ନେବାର୍ ଥିଲା, ବାକି ନା ମୋର୍ ପସନ୍ଦର କଲସ୍ ନାଇଁ ମିଲଲା, ତ ମୁଇଁ ନାଇଁ ନେଇ। ବସ୍ ଇନ ମୁଇଁ କିନି ଗୁଟେ ନନଷ୍ଟିକ୍‌ର ତାୱାଟେ ନେଇଛେଁ। ମୁଇଁ ବହୁତ ଦିନୁ କହିଛେଁ କି ମୋର୍ ପାଖେ ତାୱା ନାଇନ ଚକେଲ୍ କରବାର୍, ତ ସେଥିର୍ଲାଗି କିନି ମୁଇଁ ଭାବଲି କି ଚାଲ ତାୱା ଗୁଟେ ନେଇଯାଏସି ନନଷ୍ଟିକ୍‌ର, ଚକେଲ୍ ଚୁକଲା କରି ହେସି। ଆଉ ଇନ ବହୁତ ସାରା ଜାଗର୍, ଗଡୁ, ଭଗବାନ ମୂର୍ତ୍ତି ମାନେ ବି ଦେଖୁନ୍, ଭଲ୍ ଭଲ୍ ଜିନିଷ୍ ମାନେ। ଆମର୍ ଇନ କିନି ସୁନାର ବହୁତ ଭଲ୍ ମିଲସି ସରିଆନ, ତ ପ୍ରାୟ ଲୋକ୍ କିନି ବାହାରୁ ବାହାରୁ ଆଏସନ୍ ଆମର୍ ଇନକେ ସୁନା କିଣିବାର୍ ଲାଗି। ଆଉ ଦୁଇ ତିନିଟା ଭିଡିଓ ମୋର୍ ପେଣ୍ଡିଂ ରହିଯାଇଛେ, ଯେନ୍ଟା କି ମୁଇଁ କିନି ଇତାର୍ ପରେ ଦେମି, ତ ଆପଣମାନେ ନାଇଁ କହେବେ କି ଲେଟ୍ ହେଇଗଲା ବୋଲି। ଆଉ ମୁଇଁ ଭାବଲି କି ଧନତେରସ୍ ଦିୱାଲୀରଟା ମୁଇଁ ଫଟ୍ ସେ ଦେଇଦେସି, କାଏଁଯେ ବଏଲେ ତାଜା ତାଜା ମିଲବା ଆପଣମାନଙ୍କୁ। ଆଉ ଇଟା ଯଦି ଲେଟ୍ ହେଇଯିବା ହେଲେ ଭଲ୍ ନାଇଁ ଲାଗେ। ତ ମୁଇଁ ଇହାଦେ ଦେଖାମି ଆପଣମାନଙ୍କୁ କି ମୁଇଁ କାଣା କାଣା ମୋର୍ ଜରୁରତର ସାମାନ ଘିନଲିଟା। କେନ୍ସିଟା ବି ଫାଲତୁ ସାମାନ ନୁହେଁ, ଯାହା ବି ଘିନିଛେ ମୁଇଁ ସବୁ ମୋର୍ କାମର୍ ଜିନିଷ୍ ଏ। ତ ଦେଖୁନ୍, ଇଟା ଗୁଟେ ଇଟଲି ଛାଞ୍ଚଟେ ମୁଇଁ ବାଛୁଛେଁ। ଆଉ ଇଟା ଇଟଲି ଛାଞ୍ଚ ଷ୍ଟିଲରଟା ଏ, ଆଉ ସିଟି ଫେର୍ ଅଛେ ଇଥି। ଆଉ ଇଟା କିନି ସେ 20ଟା ବାହାରବା, ଏକେ ଚାପେଥି 20ଟା ଇଟଲି ବାହାରବା। ତ ବହୁତ ହି ବଢ଼ିଆ ଲାଗଲା ମତେ ଇଟା। ତ ଇଟା ମୁଇଁ ଘିନଲି, ଇଟା 1200 ଟଙ୍କା କହୁଥିଲେ, ତ ଇଟାକେ ମୁଇଁ 1100ରେ ଘିନଲି। ତ ଆପଣମାନେ ବତାବେ କେନ୍ତା ହେଇଛେ ଇଟା। ବହୁତ ହି ଓଜନ ଅଛେ ଆଉ ବହୁତ ହି ଭଲ୍ ଷ୍ଟିଲ୍ ଏ। ଦେଖୁନ୍, ଆଉ ତାପରେ ଆମେ ଇଟା କପଡ଼ା ଦୁକାନ ବାହାରଲୁ। ସେ ବର୍ତନ ଦୁକାନରେ ଯେନ୍ଟା ବି ଦୁଇ ଚାରିଟା ସାମାନ ଘିନିକିରି ରଖିଦେଲି ମୁଇଁ। ତାପରେ ଇଟା କପଡ଼ା ଦୁକାନ ବାହାରଲୁ। ତାପରେ ଦେଖାମି ମୁଇଁ ମହାରାଜ କାଣା ଘିନଲିଟା। ତ ଦେଖୁନ୍ ଇଟା, ଆଉ ଇନ ବଛା ବୁଛି କରବାର୍‌କେ କହେଲି ମୁଇଁ ଇମାନଙ୍କୁ। ଆଉ ଇମାନେ କିନି ବାଛୁଥିଲେ, ବାଛୁଥିସନ୍ ଯେ ବାଛୁଥିସନ୍ ଯେ କେତନି ଟେ ଲାଷ୍ଟକେ କିନି 3-4 ଘଣ୍ଟା ଲାଗିଗଲା ଆମକୁ ଇନ। ଆଉ ତାଙ୍କର୍ ପ୍ୟାଣ୍ଟ ଆଉ ସାର୍ଟ ଖଣେ ସେମାନେ ବାଛି ନା ପାରୁଥି, ହେତ୍କି ମାନେ କାଣା କହେମି, ବହୁତ କଷ୍ଟେ ବାଛସନ୍, ତ ହେଥିର୍ଲାଗି ମତେ ହଦ୍ରା ଲାଗ୍ସି। ତ ଦେଖୁନ୍, ଇଟା ବାଛୁଛନ୍, ଆଉ ହେ ଦୁହି ଲୋକକେ କମ୍ପେୟାର କରୁଛନ୍ କି ଦେଖ୍, ଇ କହୁଛେ କି ମୁଇଁ କେନ୍ତା ସୁନ୍ଦରଟା ପିନ୍ଧିଛେଁ ଦେଖ୍ କହୁଛେ, ଆଉ ଇ କହୁଛେ ତୋର୍ନୁ ତ ମୁଇଁ ବେଶୀ ଭଲ୍‌ଟା ପିନ୍ଧିଛେଁ, ଏନ୍ତା କହୁଥିବା ନା ଇ କହିକିରି ସେଟା ମତେ ଦେଖଉଛନ୍ ଆଉ ହସୁଛନ୍ ବହୁତଟେ। ତ ଏନ୍ତା କରିକରି ଆମେ ହସା ଗିଜରା ହେଲୁଁ। ଆଉ ଆମର୍ ମହାରାଜର ହସବାରଟା କିନି ବହୁତ କମ୍ ଦେଖିବେ ଆପଣମାନେ, ଯେତେବେଲେ ଦେଖବ ହେଲେ କିନି ମୁହଁକେ ମାନେ ରିସ୍ମି ହେଲା ବାଗିର୍ କରିଥିସନ୍, ବହୁତ କଷ୍ଟେ ହସନ୍, ମାନେ ଖିଦଖିଦେଇ କରି ନାଇଁ ହସନ୍ କେବେ ବି। ତ ହେ ଜିନିଷଟାକେ ମୁଇଁ କିନି ବହୁତ ମିସ୍ କରସି। ମୁଇଁ ଚାହେଁସି କି ସେ ଖିଦଖିଦେଇକିରି ମୋର୍ ବାଗିର୍ ହସୁନ୍, କାଏଁଯେ ବଏଲେ ମୁଇଁ ଯେତେବେଲେ ଦେଖବ ମୁଇଁ ଖାଲି ହସୁଥିସି। ତ ହେଥିର୍ଲାଗି କିନି ମୁଇଁ ବି ଚାହେଁସି, ବାକି ସେ ହେନ୍ତା ନୁହନ୍। ତ ଦେଖୁନ୍, ଇଟା ମୁଇଁ ଦେଖ ତ ବସ୍ ସବୁ ସାମାନ ଯାହା ଯାହା ବି ଘିନିଛୁଁ। ତ ମାକେ କହୁଛେଁ ମୁଇଁ ଇହାଦେ ମତେ କାଣା? ଦୀପାବଲି କହ ବୋଲିକିରି। ହାପି ଦିୱାଲି କହିଦେବ ଟିକେ। ଏଖନ ତୁମେ କହ, ହାପି ଦିୱାଲି କହ। ହାପି ଦିୱାଲି। ସମସ୍ତଙ୍କୁ କହ। ସମସ୍ତଙ୍କୁ ହାପି ଦିୱାଲି। ଦିୱାଲି। ଆମର ସମ୍ବଲପୁରୀ ଭାଷାଟା ଦିୱାଲି ହେ ନା, ଦୀପାବଲି ଥୋଡ଼ି ହେ କେଁ? ହଏ। ସମସ୍ତଙ୍କୁ ହାପି ଦିୱାଲି, ହାପି ଧନତେରସ, ସବୁ କିଛି। ଆଉ ଇହାଦେ ଆମେ ଇଟା ସପିଂ କରିକିରି ଆନିଛୁଁ। କାଁ କାଣା ଆନିଛୁଁ ଯେ ମୁଇଁ ବତଉଛେଁ, ଇହାଦେ ଦେଖଉଛେଁ। ଆଉ ଦିୱାଲିଟା ଗୁଟେ ଏନ୍ତା ଦିନ ଏ ଯେ ସମସ୍ତେ ସପିଂ କରସନ୍। ଆଉ ଯେନ୍ଟା ହଉ ଟିକେ ନିକେ ଘିନସନ୍। ଘିନସନ୍। ଆମେ କେବେ ବି ଏତ୍କି ସାମାନ ନାଇଁ ଘିନି। ଇଟା ଏଇଥର ଆପଣମାନଙ୍କର ସପୋର୍ଟ ଆଉ ମାନେ କାଣା କହେମି, ଆପଣମାନଙ୍କର ସପୋର୍ଟ ଆଉ ସାହାଯ୍ୟ ଲାଗି ବୋଲିକିରି ଇଟା ଘିନି ପାରିଛୁଁ। ତ ସେଥିର୍ଲାଗି ସମସ୍ତଙ୍କୁ ବହୁତ ବହୁତ thank you, ବହୁତ ବହୁତ ଧନ୍ୟବାଦ। ଆପଣମାନଙ୍କର ଆଶୀର୍ବାଦ ଆଉ ସପୋର୍ଟ ଅଛେ ବୋଲିକିରି ଆଜି ସବୁ ହଉଛେ। ତ ସେଥିର୍ଲାଗି ଆପଣମାନଙ୍କର ଲାଗି ହିଁ ହଉଛେ ଇଟା ଯାହା ହଉଛେ। ତ ଇହାଦେ ମୁଇଁ ଦେଖାମି ଆପଣମାନଙ୍କୁ, ଆଉ ମୁଇଁ ମୋର୍ ଘରକେ କେନ୍ତା ସଜାମି ସେଟା ବି ଦେଖାମି। ତ କାଁ କାଣା ଆନିଛେଁ ଯେ ସେଟା ବି ମୁଇଁ ଇହାଦେ ଦେଖଉଛେଁ। ତ ଦେଖୁନ୍, ଇଟା ମୁଇଁ ମାକେ କହେଲି କି ତମେ ବହରେ ବହରେ କରି ଦେଖାଅ ବୋଲି, ତ ସେ ଇଟା ବହରେ ବହରେ କରି ଦେଖଉଛନ୍। ତ ଦେଖୁନ୍ ଏନ୍ତା, ଆଉ ବେଡସିଟ୍ ଆନଲି ମୁଇଁ, ଆଉ ତାକର୍ ଲାଗି ସାର୍ଟ ପ୍ୟାଣ୍ଟ, ଆଉ ବେଡସିଟ୍ କିନି ବହୁତ ହି ବଢ଼ିଆ ଅଛି ମୋର୍। ଆଉ ପର୍ଦା ଆନିଛେଁ ମୁଇଁ। ପର୍ଦା କେନ୍ଥିର୍ ଲାଗି କହ ତ, ଇ ଯେନ୍ ମୁଇଁ ମୋର୍ ମାନେ ଘରର ମଝିଥି ଦେଇଛେଁ କିନି, ସେଥି କାଣା ହଉଛେ ନା, ଗୁଟେ ନ ପର୍ଦା ଅଛି ଗୁଟେ ଟାଇପ୍‌ର, ତ ସେଟା କେତେବେଲେ କାଚସିଁ କିନି ବେଲେ ମେଲା ହେଇଯିସି ଘରଟା। ତ ମୁଇଁ ଭାବଲି କି ଆଉ ସାରେ ପର୍ଦା ଆନି ଆସି ଯେ କିନି, ଯେତେବେଲେ କଚା ଧୁଆ କରମି ବେଲେ ଇଟାକେ ଆଉ ଘାଏ ଦସେଇ ଦେମି ବୋଲିକରି, ଦସେଇ ଦେମି ମାନେ ଉଲେଇ ନେମି, ପର୍ଦା ଲଗେଇ ନେମି। ତ ଦେଖୁନ୍, ଏଇଟା ମହାରାଜ ତାଙ୍କର୍ ସାର୍ଟ ଦେଖଉଛନ୍। ସଭେ ସବୁଟା ଦେଖାବାର୍ ଥି ବ୍ୟସ୍ତ ଅଛୁଁ। ମା ଦେଖଉଛନ୍ ତକିଆ, ମୁଇଁ ଦେଖଉଛେଁ ବେଡସିଟ୍, ଆଉ ମହାରାଜ ଦେଖଉଛନ୍ ପ୍ୟାଣ୍ଟ। ତ ଆପଣମାନେ କନଫ୍ୟୁଜ୍ ହେଇଯିବେ କିଏ କେନ୍ଟା ଦେଖବାଟା। ତ ଦେଖୁନ୍, ଇଟା ତାକର୍ ଜିନ୍ସ ଏ, ଆଉ ଘି କଲର୍‌ର ଜିନ୍ସ ବାଛୁଥିଲେ, ହେଲେ ମନକେ ନାଇଁ ହେଲା। ତ ଇଟା ଗୁଟେ ଏନ୍ତା କଲର୍‌ର ଜିନ୍ସ ଆନିଛନ୍। ଆଉ ଇଟା ଦେଖୁନ୍ ସୁନ୍ଦୁରୁ ତକିଆ, ଇଟା ଆମର୍ ମାହିରେ। ଆଉ ମାହି ଲାଗି କିଛି ନାଇଁ ଘିନି ଆମେ, କାଏଁଯେ ବଏଲେ ମାହି ଲାଗି ଇଟା କିନି ବହୁତ ସାରା ଡ୍ରେସ୍ ତାକର୍ ଘରେ ବି ଘିନିଛନ୍, ବର୍ଥଡେରେ ବି ଘିନି ଦେଇଥିଲି। ବଏଲେ ମୁଇଁ ଭାବଲି ଇହାଦେ କାହାରି ଲାଗି ନାଇଁ ଘିନୁ, ଇହାଦେ ଖାଲି ମହାରାଜ ଲାଗି ସପିଂ କରାହେବା। ତାଙ୍କୁ ମୁଇଁ କହେଲି ଦୁଇ ଚାରି ସାର୍ଟ ଘିନି ପକ କହିକିରି, ହେଲେ ସେ କିନି ନାଇଁ ଘିନଲେ, ସେ ବହୁତ କଷ୍ଟେ ଘିନସନ୍ ସାର୍ଟ ପ୍ୟାଣ୍ଟ। ଆଉ ଆପଣମାନେ ବି କହୁଥିଲେ କି ଦିଦି ଖାଲି ତମର୍ ଲାଗି ସପିଂ କରୁଛ, ଦାଦା ଲାଗି କିଛି କଲ ବୋଲି। ମୁଇଁ କହି କହି ଅଥା ହେଇଯାଏସିଁ, କର ଘିନ ବୋଲିକରି, ହେଲେ ସେ ନାଇଁ ଘିନନ୍ ଟା ମୁଇଁ କାଁ କରମି କହ? ଛୁଆ ଚିତୁଡ଼େ ନାନ୍ ଯେ ମୁଇଁ ତାକର୍ ଲାଗି ଘିନି ଆନିନେମି, ଆଉ ଇ ଲୋକ୍ ଘିନି ଆନିନେବ ବଏଲେ ସେ ଫିର୍ ମନ୍ କଲେ ତ, ହେଥିର୍ ଲାଗି ବୋଲିକରି କିନି ନାଇଁ ଘିନନ୍ ସେ। ଆଉ ହେଥିର୍ ଲାଗି ବୋଲିକରି ମୁଇଁ ବି ବେଶୀ ଜୋର୍ ନାଇଁ ଦିଏଁ, ତାକର୍ ଇଚ୍ଛା ଥିବା ବଏଲେ ସେ ଘିନବେ ନ କହେସିଁ। ତ ଦେଖୁନ୍, ଇଟା ଇଟଲି ଛାଞ୍ଚ ତ ଆପଣମାନଙ୍କୁ ଦେଖାଲି ଷ୍ଟାର୍ଟିଂରୁ ହିଁ। ତ ଇ ସବୁ ଜିନିଷ୍ ଅନା ହେଲା ଆଉ ଇହାଦେ ଟାଇମ୍ ହେଇଯାଇଥିଲାନ 3:30 କି କେତେ ବାଜିଯାଇଥିଲାନ ଆମର ଆଏବାର୍ କେ। ଆମେ ଗଲା ବେଲେ ଖାନା ପିନା ବନାଲି ମୁଇଁ, ଖାଇ ଖୁଆ ଦେଲୁଁ ଆଉ ଗଲୁଁ, 12:30, 1 ବଜାର୍ କେ ଗଲୁଁ। କାଏଁଯେ ବଏଲେ ଖାନା ପିନା ସରେଇ ଦେଇକିରି ଯିବ ନା ହେଲେ ଆରାମସେ ଆସି ହେସି। ଆଉ ଖାନା ପିନା ଆସଲେ କର୍ମୁ ବଏଲେ କିନି ବହୁତ୍ କୁଦା ନର୍ଦା ହେଇକିରି ଆଏବାର୍ କେ ପଡ଼୍ସି। ଆଉ ଇମାନେ ଯଦି ଖାନା ପିନା ଆସ୍ମୁ ବୋଲିକରି ମୁଇଁ ଭାବିଥିତି ବଏଲେ ତ କିଏ ଜାନିଛେ ଆଜ୍ ଭାତ୍ ଭୁତି ବି ମିଲିଥିତା କିନି ଖାଏବାର୍ ଲାଗି ଯେ। 3 ଘଣ୍ଟା ତ ଖାଲି କପଡ଼ା ଦୁକାନେ ତାକର୍ ସାର୍ଟ, ଇଟା ଟି-ସାର୍ଟ ଆଉ ହେଟା ଗୁଟେ ଘିନବାର୍ ଲାଗି ଲାଗିଛେ। ତ ଦେଖୁନ୍, ଇଟା ନନଷ୍ଟିକ୍‌ର ତାୱା, ଇଟଲି ଛାଞ୍ଚ, ଆଉ ଇଟା ହଉଛେ କୁଟନୀ ଗୁଟେ, ଯେନ୍ ଅଦା ଲେସୁନ୍ କାଁ କାଣା କୁଟସନ୍। ଇଟା ମହାରାଜ ମୟୂର ପାଏଁଖ ଗୁଟେ ଭଗବାନଙ୍କର୍ ନେ କୁଚି ନେଲେ ବଏଲେ ଇଟା ଦେଖଉଛନ୍ ଆପଣମାନଙ୍କୁ କି ଦେଖ, ଏଥର ଏନ୍ତା ସୁନ୍ଦର ଦିଖୁଛନ୍ ବୋଲି। ତ ଇଟା ହଉଛେ ଜିନିଷ୍ ସଜାବାର୍ ଲାଗି, କିଛି ବଲ୍ ଆନିଛେଁ, ଲିଚୁ ବଲ୍, ଆଉ କିଛି ଫୁଲମାଲା କାଁ କାଣା ମାନେ। ଆଉ ଇହାଦେ ଇଟା ଷ୍ଟାର୍ଟ ହେଇଗଲା ମୋର୍ ଦିଆଲିର ସଜାତୁନା। ତ ପହେଲା ତ ମୁଇଁ ବେଡସିଟ୍ କେ ଚେଞ୍ଜ କରିଦେଲି। ଦେଖୁନ୍, ବେଡସିଟ୍ ଟା ପୁରା ପରଫେକ୍ଟ ହେଇଛେ ମୋର୍ ପଲଙ୍କ କେ, କାଏଁଯେ ବଏଲେ ଛୋଟ୍ ଛୋଟ୍ ହେଇଯାଉଥିଲା ସବୁ, ଯେତ୍କି ବି ବେଡସିଟ୍ ମୋର୍ ପାଖେ ଥିଲା ସବୁ ଛୋଟ୍ ଛୋଟ୍ ହେଇଯାଉଥିଲା। ତ ଇ ବେଡସିଟ୍ ଟା ପୁରା ବଢ଼ିଆ ହେଇଛେ। ଆଉ ପର୍ଦା ମୁଇଁ ଯେନ୍ତା କଲର୍‌ର ଆନିଛେଁ, ବେଡସିଟ୍ ବି ମୁଇଁ ହେଇ କଲର୍‌ର ଆନିଛେଁ, ଟିକେ ମ୍ୟାଚିଂ ହେବା ବୋଲିକରି। ଖାଲି କିନି ମୋର୍ ଘର୍ କେ ଟିକେ ପେଣ୍ଟ କରବାର୍ ଥିଲା, ଯେନ୍ଟା କି ହେଇ ନା ପାରଲା। ତ ମୁଇଁ କରି ପକାମି ଭାବୁଛେଁ, ନ୍ୟୁ ଇୟର୍‌ର ପହେଲା କରି ପକାମି ଭାବୁଛେଁ। ତ ଦେଖୁଁ କାଣା ହଉଛେ। ଆଉ ଇ ଦରଫ ସରଫ ଅଲଗେଇ କରି ଫେର୍ ପେଣ୍ଟ କର୍ କଲା ବେଲେ ଟିକେ ହଦରା ଲାଗୁଛେ। ତ ଦେଖୁନ୍, ଇଟା ତକିଆ ମାନେ, ମାହି ବହୁତ ଖୁସ୍ ଅଛେ, ତାର୍ ଲାଗି ଛୋଟ ଛୋଟ ତକିଆ ଅନା ହେଇଛେ ଯେ, ଅନା ହେଇଛେ ବେଲେ ଇଥିନ ଆଇଛେ, ମାନେ ବେଡସିଟ୍ ଆଉ ତକିଆ କଭର୍ ଯୁଡ଼େ, ଆଉ ହେ ତିନିଟା ତକିଆ ଯେନ୍ ଛୋଟ୍ ଛୋଟ୍ ଟା ଅଛେ, ସେଟା ଏକେ ସାର୍ ଆଇଛେ। ଆଉ ଇଟା ମତେ 900 ଟଙ୍କାର ପଡ଼ିଛେ, ବେଡସିଟ୍ ଆଉ ହେ ତକିଆ ମିଶିକରି। ତ ବହୁତ ଭଲ୍ ହେଇଛେ 900 ଟଙ୍କା ଥି, ମତେ ଯାହା ଲାଗଲା ବଲ ତ। ଇତାନୁ ଯଦି ଆପଣମାନଙ୍କରନ କମ୍ ଥିବା ବେଲେ କହେବେ ମତେ। ଆଉ କମ୍ ତ ନାଇଁ ଥିବା, ବହୁତ ହି ରେଟ୍ ଅଛେ ଆଜକାଲ୍ ବେଡସିଟ୍ ମାନେ ବି। ତ ଦେଖୁନ୍, ଇଟା ମୋର୍ ପୁତୁରା ଆନ୍, ମୋର୍ କାକି ଶାଶ୍ ଘରର୍ ବେଟା, ମାନେ ମୋର୍ କାକି ଶାଶ୍‌ର ଯେନ୍ ଜେଠାନ୍ ଅଛନ୍, ତାଙ୍କର୍ ପୁଅ ଇଟା। ତ ସେ ମତେ ହେଲ୍ପ କରୁଛନ୍ ଇଟା ସଜାବାର୍ ଲାଗି। ମହାରାଜ ନାଇଁ ସଜେଇ ଲାଗନ୍। ମହାରାଜ କହେଲି ପରେ ମୁଇଁ ଏନ୍ତା କେନ୍ସି ବି କାମ୍ ଥି କିନି ସେ ହେଲ୍ପ ନାଇଁ କରନ୍। ହଁ, ରନ୍ଧା ବଢ଼ା କେନ୍ସି ଦିନେ ମୁଇଁ ରିସ୍ମି ହେମି, କେଭେ କିଛି କରି ନାଇଁ ଲାଗବାର୍, କାଣା କହେମି, ପୁଟପୁଟାମି କିନି, ବନେ ଘାଏ ଟିକେ ପୁଟପୁଟାସି ବେଲେ ଯାଇକିରି ସେ ଟିକେ କରି କୁରା ଲାଗସନ୍। ତ ଦେଖୁନ୍, ଇଟା ସଜେଇ ସୁଜା ଦେମି, ସଜାଲା ପରେ ଘର୍ କେନ୍ତା ଦିଖବା ସେଟା ବି ଦେଖାମି। ତ ଦେଖୁନ୍, ଇଟା ଏନ୍ତା କରିକିରି ମୁଇଁ ସଜେଇ ଦେଇଛେଁ, ଆଉ ଲାଇଟ୍ ଲିଭେଇକିରି ମୁଇଁ ଦେଖଉଛେଁ, ଯେନ୍ତା କି ଆପଣମାନେ ଦେଖିପାରବେ। ଆଉ ଲିଚି ବଲ୍ କିନି ମୋର୍ ମହାପୁରୁ ଘରେ ଟିକେ ନାଇଁ ହେଇପାରଲା, ଆଉ ମୁଇଁ ଆଉ ଗୁଟେ ଆନବାର୍ କେ ପଠେଇଥିଲି, ବାକି ସେ ଆନିକିରି ନାଇଁ ଆଇଲେ। ତ ମୁଇଁ ମହାପୁରୁ ଠାନେ ନାଇଁ ଦେଇ, ମହାପୁରୁ ଠାନେ ମୁଇଁ ମସ୍ତ ଫୁଲ୍ ଫୁଲା କାଁ କାଟା ଦେଇକରି ସଜେଇ ଦେମି। ତ ମୋର୍ ମହାପୁରୁ ଘର୍ ବି ପୁରା ସୁନ୍ଦର ଦିଖବା ଆଉ ଖୁବସୁରତ, ଯେନ୍ଟା କି ଆମର୍ ମାହିର୍ ଭାଷା ଥି କହି ଦଉଛେଁ। ତ ଦେଖୁନ୍, ଇହାଦେ ସବୁ କରିଦେଲି ସଜାସୁଜି, ତାପରେ କିନି ମୁଇଁ ପର୍ଦା ଫେର୍ ଲଗେଇ ଦେଇଥିଲି। ପର୍ଦା ବି ଦେଖୁନ୍ ପୁରା ମ୍ୟାଚିଂ ହେଇଛେ। ଆଉ ଇ ପର୍ଦାଟା ମୁଇଁ ଆନିଛେଁ ମୋର୍ ବେଡସିଟ୍ ସାଙ୍ଗେ ପୁରା ଦୁହିଟା ମିକ୍ସ ହେବା କହିକିରି, ମାନେ ଭଲ୍ ହେବା ମ୍ୟାଚିଂ ମ୍ୟାଚିଂ, ହେଥିଲାଗି ବୋଲି। ତାପରେ ମୁଇଁ ବନ୍ଧା ଯତ୍ରା ବି କରିଦେଲି, ତାପରେ ପୁଛା ବି ଟିକେ ଲଗେଇନେମି ସନ୍ଧ୍ୟା ବେଲକେ, ସନ୍ଧ୍ୟା ବେଲକେ ବେଲେ ରାତି ପୂଜା କର୍ମା, ତ ହେଥିଲାଗି ଟିକେ ପୁଛା ଲଗେଇ ଦେଇଛେଁ। ସକାଲୁ କିନି ଆଜକା ପୁଛା ନାଇଁ ଲଗେଇମି, ମାନେ ଟିକେ କାମ୍ ଥିଲା ବେଲେ ହେଥିଲାଗି ପୁଛା ପୁଛି ନାଇଁ ଲଗେଇ ବେଲେ ଇହାଦେ ଭାବଲି କି ଚାଲ ପୁଛା ଟିକେ ଲଗେଇ ଦେସି, ତାପରେ କବାର୍ କାମ୍ ଯେନ୍ଟା ଅଛେ ବାକି କର୍ମା। ଖୁରି ଗିନା ସବୁ ପଡ଼ିଥିଲା, ସେଟା ଫେର୍ ମଜା ହେଲା ଇହାଦେ। ଆଉ ସବୁ ମାନେ ଖାଇ ସାରୁନ୍ କି ଆମେ ପଲାଲୁ ଘିନି ବେଲେ ସବୁ ରଖା ହେଇଥିଲା ମାଜବାର୍ ଧୋଇବାର୍ ଲାଗି। ତ ଇହାଦେ ପୂଜା କରବା ଟାଇମ୍ ହେଇଗଲା, ମୁଇଁ ରେଡି ବି ହେଇଗଲିନ, ପଲଟା ପୁଲଟି କରିଦେଇଛେଁ। ତ ଚାଲ ଫିର୍ ପୂଜା କରିଦଉଁ ମାତା ଲକ୍ଷ୍ମୀକେ, ମାତା ଲକ୍ଷ୍ମୀର ଆଶୀର୍ବାଦ ନେଇଯାଉଁ ସମସ୍ତେ। କାଏଁ ବୋଇଲେ ତାଙ୍କର୍ ଲାଗି ସବୁ ଯେନ୍ ମାନେ ଆଏ କି ନି, ଯେନ୍ ଠାଟ୍ ବାଟ୍ ସୁରି ଆମେ ରହୁଛୁଁ, ସବୁ ତାଙ୍କର୍ ଦେନ୍ ଏ, ଆଉ ଆମର୍ ମେହନତ ବି ଏ। ତ ମେହନତ କରଲେ ମାତା ଲକ୍ଷ୍ମୀ ବି ସନ୍ତୁଷ୍ଟ ହେସନ୍ ଆଉ ଆମକୁ ଦେସନ୍। ତ ଯିଏ ମେହନତ ନାଇଁ କରେ କି ନି, ସେ ତାର୍ ଯେତ୍କି, କାଣା କହେମି, ଖେତ୍ ଖଲା ଜମିନ୍ ବାରି ଥିଲେ ବି ଯାହାର ମେହନତ ନାଇନ, ସେ ତାର୍ କିଛି ନାଇନ। ତ ମେହନତ ଥିଲେ ମାତା ଲକ୍ଷ୍ମୀ ବି ଦେବେ, ଆଉ ମେହନତ ନାଇଁ ଥିଲେ ଲକ୍ଷ୍ମୀ ଫିର୍ ନାଇଁ ଦିଅନ୍ତି। ତ ସେଥିର୍ଲାଗି ପୂଜା ପାଠ ଟିକେ କର୍ମା ଇହାଦେ। ସବୁ ସଜାସୁଜି କରି ସାରଲା ପରେ କିନି ମୁଇଁ ଟିକେ ଆପଣମାନଙ୍କୁ ବାହାରର ଜିନିଷ୍ ମାନେ ବି ଦେଖାଲି, ଆପଣମାନଙ୍କୁ କେନ୍ତା ଆଖେ ପାଖେ ଆମର୍ ସଜାସୁଜି କରିଛନ୍, କେନ୍ତା ରଙ୍ଗୋଲି ବନେଇଛନ୍, ଆଉ ଆମର୍ ଘରେ ବି କେନ୍ତା ରଙ୍ଗୋଲି ବନେଇଛନ୍ ଏଟା ଦେଖାଲି। ତ ଇହାଦେ ପୂଜା ଷ୍ଟାର୍ଟ କର୍ମା। ଆଉ ପଲଟା ପୁଲଟି କରିଦେଇଛେଁ ମୁଇଁ ସବୁ, କେଲା, ବୁନ୍ଦି, ଫୁଲ୍ ସବୁ ସଜେଇ ସୁଜା କରି ଥାଲି ଥି ରଖିଦେଇଛେଁ। ତାପରେ ମୁଇଁ କିନି ତଲେ ଉତରେଇ କରି ପୂଜା କରମି କହୁଥିଲି, ହେଲେ କାଁ କରବ, ଇଟା ଶୁଇବାର୍ ଘର୍ ଫେର୍ ଆଏ କିନି ଆମର୍, ବେଲେ କିନି ବିଲକୁଲ ବି ଜାଗା ନାଇନ। ତ ହେଥିଲାଗି ମୁଇଁ ତଲକେ ନା ଉତରେଇନ, ଉପରେ ନ କରିଦଉଛେଁ। ଆଉ ଆପଣମାନେ କହେସନ୍ କି ଦିଦି, ଶୁଇଲା ଘରେ ପୂଜା ନା କରବ ବୋଲି, ତ ଘର୍ ଦୁଆର୍ କିଛି ନା ଥିଲେ କାଁ କରବ, ଶୁଇବାର୍ ଘରେ ହିଁ କରବାର୍ କେ ପଡ଼ସି। ଆଉ ମୋର୍ ଯେନ୍ ବେଡରୁମ୍ ଅଛି କିନି, ଆଘୋ ଯେନ୍ ବେଡରୁମ୍ ଥିଲା, ଯେନେ କି ଆମେ ଆଘୋ ଶୁଉଥିଲୁଁ, ସେ ଘରେ କିନି ମା ଶୁଉଛନ୍। ଆଉ ସେ ଘରେ କେତନିଟେ ଦରବ୍ ଅଛି, ଯେନ୍ତା କି ବାକସ୍, ପଲଙ୍କ, ଆଉ କୁଲର୍, ଆଉ ବି କାଁ କାଣା, ବେଲେ କିନି ହେଥିଲାଗି ବୋଲିକିରି ମୁଇଁ ସେ ଘରେ ମହାପୁରୁକେ ନାଇଁ ରଖି। ତ ହେଥିଲାଗି ମୁଇଁ ଇନ ନ ଆଡଜଷ୍ଟ କରିକିରି ମାନେ ମୁଇଁ ପୂଜା ପାଠ କରିଦେସି। ତ ସେଇଟା ମୁଇଁ ଆପଣମାନଙ୍କୁ ବହୁତ ଦିନୁ କହବାର୍ କେ ଚାହୁଁଥିଲି, କାଏଁଯେ ବହୁତଟି ମେସେଜ୍ ଆସିଥିଲା କି ପୂଜା ନା କରବ ଶୁଇବାର୍ ଘରେ ବୋଲି। ତ କାଁ କର୍ମା, ଯାହାର ମାନେ ଯିଏ ଗୁଟେ ଘରେ ରହେବା ସେ ତ ଏନ୍ତା ନ କରି ହେବା ଏନ୍ତା ନ। କାଏଁଯେ ବୋଇଲେ ଗୁଟେ ଘରେ, ଗୁଟେ ହିଁ ଘର୍ ଏଇଟା ଭାବବ ବୋଇଲେ ମୁଇଁ ପର୍ଦା ପୁର୍ଦି ଦେଇକରି ସେନେ କିଚେନ୍ କାଁ କାଣା କରିଦେଇଛେଁ, ବାକି ଗୁଟେ ହିଁ ରୁମ୍ ଏଇଟା। ତ ଗୁଟେ ରୁମ୍ ଥି ସବୁକେ ଆଡଜଷ୍ଟ କରିକିରି ମତେ କରବାର୍ କେ ପଡୁଛେ। ଆଉ ବହୁତ ଜଲ୍ଦି ମୁଇଁ ଭାବୁଛେଁ କି ରନ୍ଧା ଘର୍ ଗୁଟେ ବନା ହେବା ବୋଲି। ଆଉ ବେସିଂ ଇନ ନାଇଁ ଲାଗେ, ମତେ କହୁଥିଲେ କାଏଲକା କି ଦିଦି, ସିଙ୍କ୍ ଗୁଟେ ଲଗେଇ ପକୁନ୍ ବୋଲି। ତ ଆମର୍ ଇନ କିନି ପାଏନ୍ର ସୁବିଧା ଟିକେ ନାଇଁ କରି ହେବାର୍, କାଏଁଯେ ବୋଇଲେ ପାଏନ୍ ଯିବାର୍ ରାସ୍ତା ନାଇନ ଟିକେ ଭଲସେ, ତ ହେଥିଲାଗି ନାଇଁ ହେଇପାରବାର୍। ତ ଦେଖୁନ୍, ଇଟା ମୁଇଁ ଦିଆ ଦି ଜଲେଇ କରି ମହାରାଜ ବି ରେଡି ହେଇଯାଇଛନ୍। ମହାରାଜ ଗୁଟେ ପ୍ରୋଗ୍ରାମଟେ ଅଛେ ତାକର୍ ଆଜକା, ତ ସେ ତାଙ୍କର୍ ପ୍ରୋଗ୍ରାମ ନିକି ଯିବେ ଆଜକା। ତ ସେ ରେଡି ହେଇଯାଇଛନ୍ ବେଲେ ମୁଇଁ ତାଙ୍କୁ କହେଲି କି ପୂଜା ପାଠ କରିଦେମା, ତାପରେ ଯାଇକିରି ଯିବ। ତ ସେ ହଁ କହେଲେ। ଆଉ ମୋର୍ ମା'ର ଦେହ ଟିକେ ଭଲ୍ ନାଇନ, ତାଙ୍କୁ କିନି ଟିକେ ଗ୍ୟାଷ୍ଟ୍ରିକ୍ ହେଇଯାଇଛେ, ତ ସେ ଶୁଇଛନ୍, ମୁଇଁ ହେଥିଲାଗି ତାଙ୍କୁ ନାଇଁ ଡାକିନ, ତାଙ୍କୁ ଭଲ୍ ନାଇଁ ଲାଗବାର୍ ବୋଲିକିରି। ତ ଦେଖୁନ୍, ଇଟା ମୁଇଁ ପୂଜା କରିଦେଲି, ପୂଜା ପାଠ କରିଦେଲି। ଆଉ ଆପଣ କେନ୍ତା କେନ୍ତା କଲି ଯେ ବତାବେ ମତେ। ସାରି ଦେଇଥିବେ ନ କହେବି କହୁଥିଲି, ହେଲେ ନାଇଁ କହେଲି। ଦେଖୁନ୍, ଇଟା ମୁଇଁ ପୂଜା ପାଠ କରିକିରି ଆଶୀର୍ବାଦ ବି ନେଇଗଲି। ମାତା ଲକ୍ଷ୍ମୀ ଏନ୍ତା ତାଙ୍କର୍ ଆଶୀର୍ବାଦ ଆଉ କୃପା ସବୁବେଲେ ମୋର୍ ଉପରେ ବନେଇ ରଖିଥଉନ୍, ଆପଣମାନଙ୍କର ସମସ୍ତଙ୍କର ଉପରେ ବନେଇକି ରଖିଥାଉନ୍। ତାପରେ ଇଟା ମୁଇଁ ଯାଉଛେଁ ଦିଆ ଜଲାବାର୍ ଲାଗି। ଆଉ ନାନୀମାନେ ପ୍ରାୟ ଅଧାତିଆ ଜାଲି ସାରଲେନ, ମୁଇଁ ନିହେ ଜାଲେଁ। ତ ମୁଇଁ ପହେଲା କରି ଇନ ଚହରାନ ଗୁଟେ ଜାଲି ନେମି, ଆଉ ତାପରେ ଯାଇକିରି ମୁଇଁ ଆଖେ ପାଖେ ଯେନ ଅଛେ ସେନ ଜଲାମି। ତ ଦେଖୁନ୍, ଏନ୍ତା କରିକିରି। ଆଉ ଦିୱାଲୀଟା ଗୁଟେ ବହୁତ ହି ଭଲ୍ ମାନେ ତିଉହାର୍ ଏ ସମସ୍ତଙ୍କର୍ ଲାଗି ହିଁ, ଯିଏ ମାନୁ, ସମ୍ବଲପୁରିଆ ହଉ କି ହିନ୍ଦୀ ହଉ କି ଯିଏ ବି ହଉ, ସମସ୍ତେ ହିଁ ମାନସନ୍ ଟିକେ ମିକେ। ଆଉ ଦିୱାଲୀରେ ଗୁଟେ କଥାଟେ ସୋର୍ ପଡ଼୍ସି ଆମର୍ ଘରର୍, ମୋର୍ ମା ଘରର୍ଟା। ଆଉ ସେଟା ହଉଛେ ଆମର୍ ଗୁଟେ କୁକୁର୍ଟେ ଥିଲା, ଆଉ ତାହାକେ ଆମେ କବରା କବରା କହୁଁ। ତ ସେ କୁକୁର୍କେ କିନି ମୋର୍ ଭାଇ ଛୋଟ୍ଟେ ଥିଲା ସେ କୁକୁର୍ଟା ଆଉ ଆନିଥିଲା, ପୁରା ଲେନ୍ଦିକିଟେ ଥିଲା, ଜନମ୍ କରିଥିଲା ତାର୍ ମା ଆଉ ଆମର୍ ବାବୁ ଧରିକିରି ଆସିଥିଲା କୁକୁର୍କେ। ତ ଯେଭେ କିନି ଦିୱାଲୀ ହେଲା କିନି, ତାର୍ ଲେଞ୍ଜେ କିନି ଆମର୍ ବାବୁ ଗୁଟେ ଫଟ୍କା, ଯେନେ ମିର୍ଚା ଫଟ୍କା ନା ଥିସି କେଁ, ସେଟାକେ ବାନ୍ଧି ଦେଇଥିଲା। ଆମର୍ ବାବୁ ଟିକେ ହେନ୍ତା ସରାରତ୍, ମାନେ ଟିକେ ମଜାକିଆ ଟାଇପ୍ର କିନି, ବେଲେ ସେ ହେନ୍ତା ରକମ୍ ମାନେ କରେ ଖାଲି। ତ ସେ କିନି କୁକୁର୍ର ଲେଞ୍ଜେ ସେଟାକେ ବାନ୍ଧିକିରି କିନି ମିର୍ଚା ଫଟ୍କାକେ କିନି ମାଚିସ୍ ଲଗେଇ ଦେଇଥିଲା। ତ ସେ କିନି ଢାଏ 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 ଫୁଟେ ସେ ଫଟ୍କାଟା ବେଲେ କିନି ସେ କୁକୁର୍ କିନି ଡେଗି ବସେ ପୁରା, କେତିନିଟେ ଡେଗେ ଆଉ କିନ୍ଦ୍ରି କିନ୍ଦ୍ରି ଦେଖେ। ସେ ଯେନ୍ତା କିନ୍ଦ୍ରେ କି ସେ ଫଟ୍କାଟା ତାର୍ ପଛାଡ଼କେ ପଲେଇ ଆସେ। ବେଲେ ସେ ତାର୍ ଲେଞ୍ଜେ ଅଛେ ବେଲକେ ତାର୍ ଲେଞ୍ଜଟା ଯେନ୍ତା ଯେନ ଥିବା ହେ ଆଡ଼େ କାନ ଯିବା ଫଟ୍କାଟା। ତ ସେ ଜାନି ନା ପାରୁଥି କି କାଣା ଫୁଟୁଛେ କହିକିରି। ଆଉ ସେ କିନି ପୁରା ଡରି ଯାଏ ଗୋ। ଆଉ କିନି ଦିନା ଇହାଦୁ, ମାନେ ପୁରା ନାଇଁ ବଲସନ୍ କେଁ, ପୁରା ସଫ୍ଟ ହେଇଯିସନ୍ ଯେ ପୁରା ହେନ୍ତା ହେଇଯାଇଥିଲା ଦିନାଦୁ। ଫଟକା ଫୁଟାଲା ଆମର୍ ବାବୁ ତାର୍ ଲେଞ୍ଜେ ଯେ। ଆଉ ତାପରେ କିନି, ତାର୍ ପରେ ଯେତ୍କି ବି ଦିୱାଲି ଆସ୍ଲା କିନି, କୁକୁର୍ ଆଉ ଆମର୍ ଘରେ ନାଇଁ ରହୁଥି, ପଲଉଥାଏ। ମାନେ ଦିୱାଲି, ଢୋ ଢା ଫଟକା ଫୁଟେଇ ବସନ୍ କି କିନି ସେ ବିଚରା ପଲାଏ ଡରେ କି ସେଥରର୍ ବାଗି ଇଟା ମତେ ଫିର୍ କରବେ ବୋଲିକିରି। ତ ସେ ଜିନିଷଟା ଆଜକା ମୁଇଁ ବହୁତ୍ ଟି ସୋର୍ କରୁଥିଲି, ଆଉ ଆମର୍ ବାବୁକେ ବି ବହୁତ୍ ଟି ସୋର୍ କରୁଥିଲି। ଏନ୍ତା ଗୁଟେ ଗୁଟେ ତିହାର୍ ବାହାରିଥିସି ଯେନ୍ତେ କି କିନି ବହୁତ୍ ଟି ୟାଦ୍ ଆଏସି, ଆଉ ବହୁତ୍ ଟି ମାନେ ମୋର୍ ଭାଇ ବୋଲିକିରି କଥା ନୁହେଁସି, ଯେତ୍କି ବି ଲୋକ୍ ଖରାପ୍ ହେଇଥିସନ୍ କିନି ସମସ୍ତଙ୍କୁ ମାନେ ୟାଦ୍ ଆଏସି ମତେ କି କାଶ୍ ସେ ହେଇଥିତା, କାଶ୍ ସେ ହେଇଥିତା। ଆଉ ସମସ୍ତଙ୍କର୍ ଲାଇଫ୍ରେ ଇ ଜିନିଷଟା ହଉଥିବା, ସମସ୍ତଙ୍କର୍ ଯାହାର୍ ବି ମାନେ ଯିଏ ବି ଯେନ୍ତା ଖରାପ୍ ହେଇଯାଇଥିବେ, ସମସ୍ତେ ଭାବୁଥିବେ କି ଇ ବା ଇ ଥିତା ହେଲେ ଇ ଜିନିଷଟା ଆଉ ଭଲ୍ ହେଇଥିତା। ମାନେ ମତେ ହେନ୍ତା ଲାଗ୍ସି, ତ ସମସ୍ତଙ୍କୁ ବି ହେନ୍ତା ଲାଗୁଥିବା। ତ ଇଟା କାକି ଶାଶ୍ ଘରକେ ଆଇଛେଁ ମୁଇଁ। ଦେଖୁନ୍, ତାପନେ ପୂଜା କରିଛନ୍ ରଙ୍ଗୋଲି ବନେଇକରି। ମୁଇଁ ତ ରଙ୍ଗୋଲି ବି ବନେଇ ନା ପାରଲି ମୋର୍ ମହାପ୍ରଭୁନ। ଆଉ ଇଟା ମୋର୍ ଝିଆରୀ ଆନ୍, ଦେଖୁନ୍, ମୋର୍ କାକି ଶାଶ୍ ଘରର୍। ମୋର୍ କାକି ଶାଶ୍ ଘରର୍ ଯୁଡ଼େ ନାନୀ ଅଛନ୍, ମୋର୍ ଯୁଡ଼େ ଜେଠେନ୍। ତ ଇଟା ସବୁନୁ ବଡ଼୍ ଜେଠେନ୍ ଯେନ୍ ଅଛନ୍ କିନି, ତାଙ୍କର୍ ଝି ଆନ୍। ତ ତାଙ୍କର୍ ତିନିଟା ପୁଅ ଝି, ଯୁଡ଼େ ଝିଅ ଆଉ ଗୁଟେ ପୁଅ। ତ ଇଟା ମଝଲି ଆନ୍, ଆଉ ତାର୍ ଉପରେ ଗୁଟେ ଝିଅଟେ ଅଛନ୍, ଆଉ ତାର୍ନୁ ସାନ୍ ଗୁଟେ ପିଲାଟେ। ତ ଦେଖୁନ୍, ଇଟା ମୁଇଁ ଫଟୋ ଦୁଇ ଚାରିଟା ନେଇଥିଲି, ତ ଆପଣମାନଙ୍କୁ ସେୟାର କରୁଛେଁ। ଆଉ ଆଜିର୍ ମୋର୍ ଭିଡିଓଟା ଆପଣମାନଙ୍କୁ କେନ୍ତା ଲାଗଲା ଯେ ବତାବେ। ଯଦି ଭଲ୍ ଲାଗିଥିବା ବେଲେ ଲାଇକ୍ କରବେ, ଆଉ ଲାଇକ୍ କରିକିରି ମୋର୍ ଚ୍ୟାନେଲ୍ରେ ନୂଆ ଅଛନ୍ ବେଲେ ସବସ୍କ୍ରାଇବ୍ ଆଉ ସେୟାର କରିଦେବେ ନିଜର୍ ଫ୍ୟାମିଲି ଫ୍ରେଣ୍ଡ ସାଙ୍ଗେ। ରଖୁଛେଁ, ଦେଖା ହେମା ନେକ୍ସଟ ଭିଡିଓରେ। ଟାଟା ଏଣ୍ଡ ହାପି ଦିୱାଲି ଆଉ ଥରେ।